ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଇ ସମୟ ଆଗେ ବହୁତ କେ ଚାଷୀ ଭାଇମାନେ ଘାସ ମରା, ଲଟା ମରା ଦଉଛନ୍ ନିଜର ଜମିରେ। ଆର୍ ଧରୁନ୍ ଲଟା ମରା ଦେଲା ପରେ ଧାନ ଝୁରମୁରେଇ ଗଲା, ଧାନ ଦୁର୍ବଳ ହେଇଗଲା, ଧାନ ଫକେଇ ଗଲା ବୋଇଲେ କେନ୍ତା କରି ଆମେ ଫେର୍ ଷ୍ଟାଣ୍ଡ ବାଇକେ ଆନି ପାରମା, କେନ୍ତା କରି ଧାନକେ ସଲକେଇ ପାରମା, ପୁରା ତାର ଡିଟେଲ ଜାନମା। ନିହାତି ହିସାବରେ ଦର୍ଶକ ବନ୍ଧୁ, ଧାନରେ ଯେତେବେଲେ ଆମେ ହର୍ବିସାଇଡ୍ ଦଉଛୁଁ, ମାନେ ଲଟା ତ ମରିଯିବା, ତାର ସାଙ୍ଗେ ସାଙ୍ଗେ ଧାନ ଗଛକେ ବି ନିହାତି ହିସାବରେ କିଛି ତାର ପ୍ରଭାବ ଅଛେ। ସେଥିର୍ଲାଗି ତ ଦରକାର ନେଇ ଥିଲେ ନେଇ ଦେବାର କଥା। ଆର୍ ଯଦି ଆମେ ଦଉଛୁଁ, ଏକ୍ସପର୍ଟ ଯେନ୍ଟା ରେକମେଣ୍ଡ କରିଛନ୍ ସେ ଡୋଜକେ ଦେବାର କଥା। ଦୁଇ ତିନିଟା ଟେକ୍ନିକାଲ ଗୁଟେ ଜାଗାରେ ଦିଆ ହେଲେ ତାର ବି ପ୍ରଭାବ ଧାନ ଉପରେ ରହୁଛେ ବୋଲିକିରି କୁହା ହଉଛେ। ଆପଣ ଦେଖୁନ୍, ଇଟା ଦେଖୁନ୍, ପୁରା ଝୁରମୁରେଇ ଯିବା ପୁରା ସବୁ। ଲଟା ମରବାର ସାଙ୍ଗେ ସାଙ୍ଗେ କାଣା ହଉଛେ, ଧାନ ଗଛ ଫେର୍ ଘାଏ ଦିନେ 2-4 ଦିନ ପୁରା ତା ମାନେ ମଳିନ ପଡ଼ିଯିବା, ଥକି ପଡ଼ବା। ବୋଇଲେ ସେଟା ଆମେ କାଣା କାଣା ଦେଇକିରି ଫେର୍ ଘାଏ ଆମେ ଧାନକେ ବାଲାନ୍ସ କର୍ମା? ଯଦି ଏନ୍ତା ଅସୁବିଧା ହେଇଛେ, ଆପଣ ଯଦି ଘାସ ମରା ଦେଇଦେଲେ ଆର୍ ଧାନ ଫେର୍ ଘାଏ ଆଗକେ ଆସି ନାଇଁ ପାରବା, ସେ ଜାଗାରେ ଦେଖୁନ୍ ଗୁଟେ ପ୍ରକାର ଅସୁବିଧା ଆସି, ଆପଣଙ୍କର ଚେର୍ ମାନେ ସବୁ ପୁରା କୁହିଲା ଭଲିଆ ହେଇଯିବା, ଲାଲ ହେଇଯିବା, ଆର୍ ଫେର୍ ଘାଏ ସେନୁ ଧୋବ୍ ଚେର୍ ହେଲା ପରେ ଯାଇକିରି ଗଛ ପୁରା ଆଗକେ ଆସିଥିସି। ଇଟା ହଉଛେ ଇଟା ତାର ଗୁଟେ ଇମ୍ପୋର୍ଟାଣ୍ଟ। ବୋଇଲେ ଆମେ ଯେନ୍ ଜାଗାରେ ଦିଆ ହେଇଛେ, ସିଙ୍ଗଲ ଟେକ୍ନିକାଲ ନେବାରଟା କିମ୍ବା ତାର ସାଙ୍ଗେ ଅଲ୍ ମିକ୍ସ ମିଶାବାରଟା କି ରେକମେଣ୍ଡେଡ ଡୋଜ ଦେବାରଟା ହଉଛେ ସବୁନୁ ବଢ଼ିଆ ହେ। ତାର ବାହାରେ ଧରୁନ୍ ଆପଣ ତ ଦୁଇ ଚାରଟା ଟେକ୍ନିକାଲକେ ମିଶେଇ ଦେଇକିରି ଲଟା ମାନେ ଫଟାଫଟ ପୁରା ମାରିଦେବେ, କିନ୍ତୁ ତାର ପ୍ରଭାବକେ ଆମେ ଫେର୍ ଘାଏ ଷ୍ଟାଣ୍ଡ ବାଇକେ ଫିରାବାର ଲାଗି ଆମେ ନିହାତି କେତେଟା ତା ମାନେ ଷ୍ଟେପ୍ ଆମକୁ ନେବାକେ ପଡ଼ବା, ଯେନ୍ଥିର୍ ଲାଗି କି ଧାନ ଗଛକେ ଫେର୍ ତାର ପୂର୍ବ ଅବସ୍ଥାକେ ଆମେ ଫିରେଇ ପାରମା। ଏଥିର୍ ଲାଗି କାଣା କରିପାରବେ? ଧରୁନ୍ ଆପଣ ପିଲ୍ ସାର୍ ଯଦି ନେଇ ଦେବାର ତାଲ, ଆର୍ ଆଗ ଆପଣ ଘାସ ମରା ଦେଇଦେଲେ, ତାରପରେ ପିଲ୍ ସାର୍ ଦଉଛନ୍, କେତେ ନା କେତେ ବଢ଼ିଆ ହେଇଥିସି। ଯେନ୍ ଜାଗାରେ ପିଲ୍ ସାର୍ ଆପଣ ଦେଇ ସାଇଲେନ, ଆର୍ ତାରପରେ ଲଟା ମରା ଦେଇଛନ୍, ସେ ଜାଗାରେ ଆପଣ କାଣା କରବେ? ଆପଣ କିଛି ହ୍ୟୁମିକ୍ ଏସିଡ୍ 1 ଏକରରେ 5 କେଜି ଖଣ୍ଡେ ଆପଣ ନେଇଯିବେ। ତାର ସାଙ୍ଗେ କିଛି ଆପଣ ୟୁରିଆ ଆଉ କିଛି ପଟାସକେ ନେଇକିରି ଆପଣ 5-7 କେଜି ଖଣ୍ଡେ ୟୁରିଆ ନେଇଗଲେ, 2-3 କେଜି ଖଣ୍ଡେ ପଟାସ ନେଇଗଲେ, ତାହାକେ ମିଶେଇକିରି ଆପଣ ଦେଇପାରିବେ। ସବୁନୁ ବଢ଼ିଆ ମାନେ ଧାନକେ ଷ୍ଟାଣ୍ଡ ବାଇକେ ଫିରାବାର ଲାଗି NPK 19-19-19, ଇଟାକେ ଯଦି ଆପଣ ଉପରେ ମାରି ଦଉଛନ୍, କେତେ ନା କେତେ ବଢ଼ିଆ ହେଇଥିସି। ଆର୍ ଇଟା ପୁରା ଷ୍ଟାଣ୍ଡ ବାଇକେ ଫିରି ଆଇଥିସି। କିମ୍ବା ଆପଣ ଯଦି ଚାହିଁବେ ବୋଇଲେ କିଛି ଭିଟାମିନ୍ ଯଦି ଦଉଛନ୍ ବୋଇଲେ ଗଛ ଫେର୍ ଘାଏ ତାର ପୂର୍ବ ଅବସ୍ଥାକେ ଫେରି ଆଇଥିସି। ଦର୍ଶକ ବନ୍ଧୁ, ଇ ଆଇ ଉପେ କରିକିରି ଆମେ ଫେର୍ ଘାଏ ଗଛକେ ଷ୍ଟାଣ୍ଡ ବାଇକେ ଆନି ପାରମା। ନିହାତି ଇଟାକେ ଧ୍ୟାନ ଦେବେ, ମାନେ କେନ୍ ଜାଗାରେ ଯଦି ଆପଣ ଅଧିକ ସବୁ ଦେଇ ଦେଇଛନ୍, ଗଛ ଯଦି ମାନେ ଠିକ୍ ମାନେ ମୋଡ଼ରେ ନେଇନ, ସେ ଜାଗା ମାନକେ ଇଟା ମାନେ ଆପଣ ଧ୍ୟାନ ଦେଇପାରବେ। ଦେଖୁନ୍, ଭିଡିଓ ଡେସ୍କ୍ରିପସନରେ ଅନେକ ହ୍ୟୁମିକ୍ ଏସିଡ୍ ମାନେ ସବୁ ଆମେ ଫଟୋ ଦେଇଛୁଁ, ସେ ଉପରେ କ୍ଲିକ୍ କରିକିରି ବି ସିଧା ଆପଣ ମଗେଇ ପାରବେ। ନିହାତି ଇଟାକେ ଧ୍ୟାନ ଦେବେ ବୋଲିକିରି ଆମର ଆଶା।